ଜୟ ମା ସମଲେଇ। କେନ୍ତା ଅଛ ସଭେ? ଆଜକା ଭିଡିଓ ଥି ମୁଇଁ ବତାମି କି ଆମେରିକା ଥି ମତେ ବହୁତ ଜଣ ପଚରୁଥିଲେ କି ଦାମ ମାନେ କେନ୍ତା କେନ୍ତା ବଢ଼ି ଯାଇଛେ ଟେରିଫ୍ ଲାଗି, କେନ୍ତା କେନ୍ତା କେତେ କେତେ ପ୍ରାଇସ୍ ଅଛେ କହିକିରି। ତ ଆଜିର ଭିଡିଓର ଲାଷ୍ଟ ତକ୍ ଦେଖବେ। ମୁଇଁ ଦୁକାନ ଯାଇଥିଲି, କାଁ କାଁଟା ଆଇନଛେ, ଦୁକାନ ଥି କାଁ କାଁଟା ନୂଆ ଜିନିଷ ମିଲୁଛେ ଯେ ସବୁ ବତାମି ଇ ଭିଡିଓ। ଜିନିଷ ପତ୍ର ଦାମ ତ କେତନି କେତେ ବଢ଼ି ଯାଇଛେ ବୋଲି ମୁଇଁ କହିଥିଲି ନା ଆଘ, ବଟ୍ ମତେ ଯେନ୍ ମାନେ ପଚରଉଥିଲ କି ଦାମ ମାନେ କେନ୍ତା ବଢ଼ି ଯାଇଛେ ଆମେରିକା ଥି, କେନ୍ତା କେନ୍ତା କରୁଛ, ଲାଇକ୍ ଅଛେ କହିକିରି, ତ ଆଜିର ଭିଡିଓଟା ଡିଟେଲ୍ସ ଦେଖବ, ଲାଷ୍ଟ ତକ୍ ଦେଖବ, ପକାବ ସବୁ ଜିନିଷ କେନ୍ତା କାଣା ଦାମ ବଢ଼ିଛେ କାଣା ଯେ। ଆଉ ଭିଡିଓଟା ଯଦି ଭଲ୍ ଲାଗବା ବୋଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍ କେ ନାଇଁ ଭୁଲବେ। ଇ ସବୁ ଜିନିଷ ଆନିକରି ମୁଇଁ ତ ରଖିଛେଁ ଏଖିନି ରଖବାର୍ ଲାଗି। ଆଜି ତ ଗ୍ରୋସରୀ ସପିଂ କରି ଯାଇଥିଲି ବହୁତ ଦିନ। ଯେନ୍ ମାନେ ବି ନୂଆ ଦେଖୁଛ ମୋର୍ ଭିଡିଓକେ, ତ ମୁଇଁ ବତେଇ ଦଉଛେଁ, ଇଟା ଆମେରିକାର ଗୁଟେ ଇଣ୍ଡିଆନ୍ ଗ୍ରୋସରୀ ଷ୍ଟୋର୍ ଏ, ଇଣ୍ଡିଆ ବଜାରେ। ମତେ ଜଣେ ପଚରୁଥିଲେ ଏଲେକ୍ସା କାଣା କହିକରି, ତ ଏଲେକ୍ସା ଗୁଟେ ଡିଭାଇସ୍ ଏ ଯେନ୍ଟା। Alexa, convert 99 cents to INR. 99 cents is about 121.21 Indian rupees. 121 ଟଙ୍କା ବିଡ଼ା ପଡ଼ିଛେ ମେଥି। ଇ ମେଥି ବିଡ଼ା ଗୁଟକ ମତେ 121 ଟଙ୍କା ଲେଖା ପଡ଼ିଛେ ଆଜିକା। ବଟ୍ ମତେ 99 ସେଣ୍ଟସ୍ ଥିଲା ବେଲେ 99 ସେଣ୍ଟସ୍ଟା ସବୁବେଲେ ଶସ୍ତା ଲାଗ୍ସି ବେଲେ ଆନି ଯାଇଛେଁ, ତିନ୍ ବିଡ଼ା ଆନି ଯାଇଛେଁ। କେତେ ଫ୍ରେଶ୍ ହେଇଛେ ଦେଖ, ବଢ଼ିଆ ଫ୍ରେଶ୍ ହେଇଛେ ନା ମେଥିଟା। ସ୍ପେସିଆଲି ଆଏଜକା ମତେ ମସାଲା ନେବାର୍ ଥିଲା, ତ ମସାଲା ଲାଗି କରି ଆଇଛେଁ, ହେନ୍ତା କହିପାର, ଇଣ୍ଡିଆ ବଜାରକେ। ତ ଇଟା ସବୁ ଦିଶୁଛେ, ଇଟା ମସାଲାର ଲାଇକ୍ ଲାଇନ୍ ଏ। କେନ୍ ଡିଜାଇନର ମସାଲା ନି ଦେଖ, ଏଭରେଷ୍ଟର, MDSର, ଯେନ୍ଟା ଇଣ୍ଡିଆ ଥି ବହୁତ ବେଶୀ ଫେମସ୍। ଫେମସ୍ ନି ଥିଲା ମାନେ ବି ସବୁ A to Z, ଛୋଟ୍ଟେ ଜିନିଷଟେ ନୁ ବି, ଛୋଟ୍ ମସାଲାଟେ ବି ତମେ ଯେନ୍ଟା ଖୁଜବ ହେଟା ମିଲି ଯାଉଛେ। ତ ବହୁତ ସାରା ମସାଲା, ଯେନ୍ତା କି ମତେ ଜିରା ପାଉଡର, ଧନିଆ ପାଉଡର, ହେଟା ତ କମନ୍ ମସାଲା ଏ। ଫେର୍ ବି ଅଲଗା ଜିନିଷ୍ ମାନେ ବି ନେବାର୍ ଥିଲା ବେଲେ ଇଣ୍ଡିଆ ବଜାର ଆଇଛେଁ। ଯେତ୍କି ବେଲେ ମତେ ବେଶୀ ଜିନିଷ୍ ପତର୍ ନେବାର୍ ଥିସି ନା, ହେତ୍କି ବେଲେ ମୁଇଁ ଇଣ୍ଡିଆ ବଜାର ଆଏସି ୟା ଫିର୍ ପଟେଲ ବ୍ରଦର୍ସ ଯାଏସି। ଇନେ ଇଣ୍ଡିଆନ୍ ଷ୍ଟୋର୍ ଏଇଟା ମାନେ, ଇଣ୍ଡିଆ ବଜାର, ପଟେଲ ବ୍ରଦର୍ସ। ଏଇଟା ମାନେ କେନ୍ତା ଆଚାର୍ ଡବା ମାନେ ଦେଖ, ଆଚାର୍ ବି ସବୁ ଇଣ୍ଡିଆ ଥି ଏକ୍ସପୋର୍ଟ ହଉଛେ ସବୁ ଜିନିଷ୍। ଆଉ ଏଇଟା ମୁଢ଼ି କେଡ଼େ ବଡ଼ଟେ ପ୍ୟାକେଟ୍ ଅଛେ, ବସ୍ତା ଥି ମୁଢ଼ି ଅଛେ ବାଗିର୍ ନ। ଏଇଟା ବଡ଼ ପ୍ୟାକେଟ୍ ନେଇଗଲେ ଠିକ୍ ହେସି, ରଖିଦେସି ମୁଇଁ। ବାକି ଇନିର୍ ମୁଢ଼ି ମାନେ ନା ହେନ୍ତା ପ୍ୟାକେଟ୍ ଥି ଥିସି କି ନି, ବେଲେ ଟିକେ ସ୍ମେଲ୍ ହେଲା ହେଲା, ଟିକେ ଗନ୍ଧଲା ଗନ୍ଧଲା ଲାଗ୍ସି। ବେଲେ ଯେତେବେଲେ ବି ଖାଇଲା ବେଲେ ଟିକେ ଭାଜି କରି ଖାଇବାର୍ କେ ପଡ଼୍ସି। ପହେଲା ସେଟାକେ ଟିକେ ତେଲ୍ ଥି ଭାଜି ଦେସି, ତାର୍ ବାଦ୍ ଖାଏସି। ଆଉ ଏଇଟା ସବୁ ଆଇସ୍ ଚେମ୍ବର ଥି ରଖା ହେଇଛେ। ଏଇଟା ସବୁ ଫ୍ରୋଜେନ୍ ଭେଜିଟେବୁଲ୍ ମାନେ, ସବୁ ଭେଜିଟେବୁଲ୍ ମାନେ ଆଇସ୍ କରା ହେଇକି ରଖା ହେଇଛେ। ସବୁ ଜିନିଷ୍, ତମର୍ ସେ ପାଏନ୍ କନ୍ଦା ୟା ଫିର୍ ଜାମ୍, ହେନ୍ତା ଜିନିଷ୍ ମାନେ ବି ସବୁ କିନି ଫ୍ରୋଜେନ୍ କରା ହେଇକିରି ରଖା ହେଇଥିସି। ଇନେ ମିଲି ଯାଏସି, ବଟ୍ ଫ୍ରୋଜେନ୍ ଟା। ଆଉ ଏଇଟା ସବୁ ୟୁଟେନ୍ସିଲ୍ସ ମାନେ, ଯେନ୍ଟା କି ତମର୍ ମାଟିର୍ଟା ଧରିକରି ନୁ ସବୁ ମିଲୁଛେ, ହେମଦସ୍ତା, ହେମଦିସ୍ତି ସବୁ ମିଲୁଛେ। ଆଉ ଏଇଟା ତ ଆମେ ବିଲିଂ କରି ବେଲେ ଘିନା ବିଚନା ସରଲାନ ବେଲେ ବିଲିଂ କାଉଣ୍ଟର ଥିଲେ ବିଲିଂ କରା ହଉଛେ। ବେଲେ ଏଇଟା ମୁଇଁ ଆଉ ଭିବାନ କରି ଟିକେ ମଜା ମସ୍ତି କରୁଛୁଁ ଏଇଟା। ଆଉ ସବୁ ଜିନିଷ୍ ମିଲି ଯାଏସି, ପୂଜା ସାମଗ୍ରୀ ନୁ ଧରିକରି A to Z ସବୁ ଜିନିଷ୍ ମିଲି ଯାଏସି ଆମେରିକା ଥି। ହେନ୍ତା ନୁହେଁ କି କିଛି ଜିନିଷ୍ ନି ମିଲେ, ସବୁ ଜିନିଷ୍ ଘିନି ଆଇଛେଁ ଯେ। ତ ଘିନି ଆନବାଟା ତ ବହୁତ ସାରା ଜିନିଷ୍ ଘିନି ଆଇଛେଁ, ଏଇନା ବହୁତ ସାରା ଜିନିଷ୍ ଅଛେ, ବଟ୍ ଗୁଟେ ଗୁଟେ ଜିନିଷ୍ ଦେଖ, ପହେଲା ସବୁ ଜିନିଷ୍ କେ ଭରେଇ ଦେସି। ଭାବଲି ଆଜିକା ଟିକେ ପାଓ ଭାଜି ବନାଲେ ହେବା, ହେଥିଲାଗି ପାଓ ଭାଜିର ବନ୍ ଘିନି ଆଇଛେଁ, ଯେନ୍ଟା କି $2 ପଡ଼ିଛେ ଏତ୍କି କେ। ଗୁଟେ ଫାର୍ଷ୍ଟ ଟାଇମ୍, ମୋର୍ ଜୀବନ ଥି ଫାର୍ଷ୍ଟ ଟାଇମ୍ ଇଟା ଘିନି ଆଇଛେଁ, ଇଟା କଖାରୁ। ବେଲେ ଭାବଲି କି ବରି ପକାମି ବେଲେ କଖାରୁ ଗୁଟେ ନଉ ବୋଲିକରି। ବିବାନ, ଗେଟ୍ ଡାଉନ୍ ନା ବେବି, କାଁ ଯେ ଫ୍ରିଜ୍ କେ ଚଘୁ ତୁଇ, କାଁଟା ଦରକାର ତୁଇ ଫ୍ରିଜ୍ ଥି? କାଁଟା ମିଲିଯିବା କେନେ? ଫାର୍ଷ୍ଟ ଟାଇମ୍ ମୁଇଁ ନା ଆମେରିକା ଥି କଖାରୁ ଘିନି କରି ଆଇଛେଁ। ହାତ ସ୍କଟ ହେଇଗଲା। କଖାରୁଟା ଏନ୍ତି ସାଇଡ୍ ଦେଇଥାଅ। କଖାରୁ କେତେ ଟଙ୍କା ପଡ଼ଲା ଯେ ପଛେ ବତାମି, ହେଲା। ଆଉ କାଁ କାଁଟା ଆନିଛେଁ ଟିକେ ଦେଖଉଛେଁ। ଭାଜିଲା ବାଦାମ, ମସୁର ଦାଲ, ବହୁତ ସାରା ଜିନିଷ୍ ଆଜ୍ଞା ଆନିଛେଁ ଗ୍ରୋସରୀ ଥି। ଯାଇଥିଲୁ ଇଣ୍ଡିଆନ୍ ଗ୍ରୋସରୀ ଷ୍ଟୋର୍ ନା ଟିକେ ଦୂରେ ଅଛେ ଆମର, ଲାଇକ୍ 40 ମିନିଟ୍ ପଡ଼ିଯାଏସି। ବେଲେ ମୁଇଁ ଯେବେ ଗଲେ ଟିକେ ବେଶୀ ସାମାନ ଆନି ଯାଏସି, ବଟ୍ ଇଥର ହେନ୍ତା ବେଶୀ କିଛି ବି, ହେନ୍ତା କେତନି କେତେ ବେଶୀ ନି ଆନି, ଫେର୍ ବି ଆନିଛେଁ। କାଁ କାଁଟା ଆନିଛେଁ ଯେ ଦେଖଉଛେଁ ଏଇଟା ମୁଇଁ, ଆଉ ତାର୍ ପ୍ରାଇସ୍ ମାନେ ବତଉଛେଁ। ତ ମୁଇଁ ନି ବତେଇ ପାରଲେ ଏଲେକ୍ସାକେ ବତେଇ କହେମା, ଓକେ? ଆଉ ଲାଷ୍ଟ ଟାଇମ୍ ମତେ ଜଣେ ପଚରୁଥିଲେ ଏଲେକ୍ସା କାଣା କହିକରି, ତ ଏଲେକ୍ସା ଗୁଟେ ଡିଭାଇସ୍ ଏ, ଯେନ୍ଟା କି ତମେ ଯାଏଟା କହେବ ହେଟା କହିଦେବା, ପଚରାବ ବେଲେ ଶୁନବା ତମର୍ କଥା, ହେନ୍ତା ଏଲେକ୍ସା। ତ ବରି ପକାବାର ଫୁଲ୍ ସରଞ୍ଜାମ ଅନା ହେଇଛେ ଏଇଟା, ବିରି ଆଉ କଖାରୁ। ବରି ପକାମି ବହୁତ ଜଲ୍ଦି, ଟାଇମ୍ ତ ପଲେଇ ଗଲାନ, ଫେର୍ ବି କଖାରୁ ମତେ ପଡ଼ଲା ଲାଇକ୍ ଏଇଟା $5 ହେଲା ବେଲେ। Alexa, what's the 1 LB, convert to 1 LB to rupees? Alexa, Alexa ନି କହବାର ଆଏ। ତ ମତେ 1 British pound equals about 122.43 Indian rupees. ସାରୁ, କଖାରୁ, ମାଖନ୍। ମାଖନ୍ ଦେଖ କେନ୍ତା ଛୁଆଟେ ଗୁଟେ ଆନିଛେଁ ଏଇଟା କାଟ୍ମି ବୋଲିକରି। ଆଉ ମେନ୍ ଆଜ୍ଞା ମୋର୍ ଇନ ସବୁ ମସଲା ମାନେ ସରି ଯାଇଥିଲା ନ ବେଲେ ଜିରା ଆନିଛେଁ, ଜିରା ଆଉ କାଇଁ ହେଲା ଧନିଆ। କେଡ଼େ କେଡ଼େ ପ୍ୟାକେଟ୍ ଦେଖ, କେଡ଼େ କେଡ଼େ ପ୍ୟାକେଟ୍ ଅଛେ ଯେ। ଇଟା ସବୁ ମତେ 1200, 1300 ପଡ଼ିଛେ ପ୍ୟାକେଟ୍ ମାନେ। ଇଟା ଜୁଆନି, ସବୁ ଏନ୍ତା ବଡ଼ ବଡ଼ ପ୍ୟାକେଟ୍ ଆନି ହେଇଥିଲେ କି ମୁଇଁ ଜିରା ଧନିଆ ପାଉଡର, ମୁଇଁ ପାଉଡର ନି ଘିନେ, ବେଲେ ମୁଇଁ ତାର୍ ମସଲା ଟିକେ ଭାଜି କରି ସେ ଗୋଟମରିଚ ଦେଇକରି ମସଲା ବନେଇ ପକାସି, ବେଲେ ଟିକେ ବଡ଼ ବଡ଼ ପ୍ୟାକେଟ୍ ଆନି ପକାସି। ଆଉ ଇଟା ମାନେ ତ ଜଲ୍ଦି ସରେ ନା, ଇ ଜୁଆନି ତ ମୋର୍ ବର୍ଷେ ପଲେଇ ଯିବା। ଆନି ହେଇଛେ ବଡ଼ ପ୍ୟାକେଟ୍। ଆଉ ମତେ ରାଇସ୍ ଆନବାର୍ ଥିଲା ବେଲେ ରାଇସ୍‌ର ବି ମତେ ବଡ଼ ପ୍ୟାକେଟ୍ ନି ମିଲଲା ବେଲେ ଛୋଟଟା ଦୁଇ ପ୍ୟାକେଟ୍ ଆନି ହେଇଛେ, ଯେନ୍ଟା କି ମତେ ନିୟରଲି ଇଟାକେ ଇ ଦୁଇ ପ୍ୟାକେଟ୍ କେ ପଡ଼ିଛେ 600। ଲେମୁ ଶସ୍ତା ଥିଲା ବେଲେ ଏତ୍କି ଗୁଟା ଦୋ ଆନି ହେଇଛେ। ଗୁଟେ ଲେମୁକେ 20 ସେଣ୍ଟସ୍ ଥିଲା, ଯେନ୍ଟା କି, Alexa, can you convert 20 cents to rupees? 24 ଟଙ୍କା, ଗୁଟେ ଲେମୁକେ 24 ଟଙ୍କା ପଡ଼ିଛେ ମତେ। ଫେର୍ ବି ଟିକେ ଯେତେବେଲେ 50 ସେଣ୍ଟସ୍ ନେଇ ଆସି ବେଲେ 24 ରୁପିଜ୍ ଅଛେ ବେଲେ ମତେ ଠିକ୍ ଲାଗଲା ବେଲେ ଆନି ହେଇଛେ। ଗୁଟକ 24 ଟଙ୍କା ଲେମୁ। କେତେଟା ଆନିଛେ ଯେ କିଏ ଜାନେ, ମୁଇଁ କାଉଣ୍ଟ ନି କରି, ଏନ୍ ଗୁଟା ତ ଅଛେ, ସେମାନେ କାଉଣ୍ଟ କରିଥିବେ। ଆଉ କର୍ଲା ଆନିଛେ, ମିର୍ଚା ଆଉ ମେଥି ମତେ ବହୁତ ଫ୍ରେଶଟା ଦିଶିଗଲା ଆଜକା, ବହୁତ ଫ୍ରେଶ୍। ବିଲିଂ କରିକିରି ଆଇଥିଲି ନ, ଫେର୍ ଏନ୍ତା ଫ୍ରେଶ୍ ଦିଖିଗଲା, 99 ସେଣ୍ଟସ୍ ନେଲା ବେଲେ ନେଇ ଯାଏସି, ତିନ୍ ବିଡ଼ା ଆନି ହେଇଛେ। Alexa, can you please convert 99 cents to INR? 99 cents is about 121.21 Indian rupees. 121 ଟଙ୍କା ବିଡ଼ା ପଡ଼ିଛେ। ଆଉ କାଣା ଆନିଛେ ଦେଖ, ଏଇଟା ଫ୍ରୋଜେନ୍ ମୁନଗା, ବେଲେ ଏଇଟା ଡାଇରେକ୍ଟ ଫ୍ରୋଜେନ୍ ସେକ୍ସନ୍ ଥି ଯିବା, ଆଇସ୍ ଚେମ୍ବର ଥି ରଖିଦେମି ଏଇଟା। ତିନିଟା ତିନ୍ ପ୍ୟାକେଟ୍ ଆନିଛେ। ଆଉ ମୁଢ଼ି ସରି ଯାଇଥିଲା ନା ବେଲେ ମୁଢ଼ି ବି ଆନିଛେ। ଇ ମୁଢ଼ି ମତେ ନିୟରଲି 12 ଡଲାର କି 14 ଡଲାର ପଡ଼ଲା। ମୁଇଁ ଭୁଲି ଯାଇଛେଁ, ବିଲ୍ଟା ମୁଇଁ ନି ପାଇବାର୍ କିନେ ରଖିଛେଁ ଯେ ଏକ୍ଜାକ୍ଟ କହେବାର୍ କି ଟିକେ ରହିଛେ, ଇଦି ସେଦି ହେଇପାରେ, ବଟ୍ ନିୟରଲି ଲାଇକ୍ ରଫଲି କହି ଦଉଛେଁ, ଯେନ୍ଟା କି 1200 କି 1300 ଟଙ୍କା ପଡ଼ିଥିବା ଇ ମୁଢ଼ି ପ୍ୟାକେଟ୍। ଆଉ ଏଇଟା ଆକ୍ଚୁଆଲି ଏଇଟା 2 ଡଲାର, ଏଖନି ପାವ್ ଭାଜି ବନାମି ବୋଲଛେଁ, ତ ପାವ್ ଭାଜିର ଏଇଟା ବନ୍ ଏ, ଏନ୍ତା କି ଆନିଛେଁ। ଆଉ ମତେ ବାଇଗନ୍ ବି ଆଜକା ଶସ୍ତା ଥିଲା ବେଲେ ବାଇଗନ୍, ଏନ୍ତା ବଡ଼ ବଡ଼ ବାଇଗନ୍ କୁହା ଅଛି କେନ୍ତା ଦେଖିନି, ଏନ୍ତା ବଡ଼ ବଡ଼ ବାଇଗନ୍ ଚାରିଟା ଆନିଛେଁ। ଠିକ୍ ଅଛେ। ଫେର୍ ଆଉ କାଣା ହେଲା? ପିଆଜ ଆନିଛେଁ। ଆଉ ଇଟା ବି ଆଜି ଟିକେ ଶସ୍ତା ଥିଲା, ଜହ୍ନି, ବେଲେ ଜହ୍ନି ଦୁଇଟା ଆନିଛେଁ। ଶସ୍ତା ବେଲେ କାଣା? ଆଉ ଇଟା ଧନିଆ ପତର ଚାର୍ ବିଡ଼ା, ଚାର୍ ବିଡ଼ାକେ ଟଙ୍କାଟେ, 1 ଡଲାର, ବେଲେ ଚାର୍ ବିଡ଼ାକେ 122 ଟଙ୍କା। ବିଡ଼ା ମାନେ ମୋଟା ମୋଟା ବିଡ଼ା ଅଛେ, ଦେଖ। ମୋଟା ମୋଟା ବିଡ଼ା ଅଛେ କି ନି, ବେଲେ ଏତ୍କି କେ 122 ଟଙ୍କା ବେଲେ ଚଲବା, ଠିକ୍ ଅଛେ। ଇନେ ଦାମ୍ ନେସି ନା, ବେଲେ ଠିକ୍ ଅଛେ। ଆଉ ଟମାଟୋ ସସ୍, ଆଉ କାଣା ଅଛି? ମିର୍ଚା। ଆଉ ଗୁଟେ ଜିନିଷ୍, ସବୁ ଜିନିଷ୍‌ର ଦାମ୍ ଇନେ କେତନି କେତେ ବଢ଼ି ଯାଇଛେ, ଲାଇକ୍ ମତେ ତ କେତନି କେତେ ଦାମ୍ ଲାଗଲା। 15 କି 16 ହଜାରର ଜିନିଷ୍ ପତର ଏଇଟା, ଏତ୍କି ଟିକେ କେ। ବିଲ୍‌ଟା କାହିଁ ଗଲା ଯେ ନି ପାଇବାର୍ ମୁଇଁ, ବିଲ୍‌ଟା କେନେ ହଜିଗଲା କି କାଁ ହେଲା ଯେ ଗା। ଆଉ ଏଇଟା ରଙ୍ଗ ବି ଆନିଛେଁ, ହୋଲିର ରଙ୍ଗ। ବିମାନ ଲାଗି ପିଚକାରୀ ଗୁଟେ ଆନିଛେଁ ଏଇଟା ହୋଲି ଲାଗି। Alexa, can you convert $8 to INR? Dollars is about 720.24 Indian rupees. 724 rupees, 724 ଟଙ୍କା ନେଇଛେ ଏଇଟା ଗୁଟେ ପିଚକାରୀ। ଇଣ୍ଡିଆ ଥି କେତେ ଟଙ୍କା ପଡୁଛେ ମତେ ବତାବ ହେଲା। ଏନ୍ତା ବଡ଼ଟେ ପିଚକାରୀ ଅଛେ ବାକି। ଆଉ ଏଇଟା ଫଗୁ କଲର୍ ଗୁଟେ, ଏଇଟା କେତେ ପଡ଼ିଛେ କିଏ ଜାନେ, ମୁଇଁ କହି ନି ପାରେ ଭଲ୍ କରି। ତ ମୋର୍ ସବୁ ସାମାନ ପତର ତ ଆନିକରି ରଖିଛେଁ ଇନେ। ଫାର୍ଷ୍ଟ ଆନିକରି ସବୁ ରଖିଦେସି, ତାର୍ ବାଦ ଫ୍ରିଜ୍ ତେ ଭରସି, ତ ଫ୍ରିଜ୍ ତେ ଭରି ଦେସି। ମିକ୍ସଚର୍ ପୁଡ଼ି ଆନିଥିଲି। ଆଉ କାଣା ଗା? ପହେଲା ଫ୍ରୋଜେନ୍ କେ ଭରି ଦଉ, ବାକି ଭେଜିଟେବୁଲ୍ ତ ପଛେ ଭରଲେ ବି ଚଲବା। ବେଲେ ଫ୍ରୋଜେନ୍ ସେକ୍ସନ୍ ଯିବା, ତଲେ ଅଛି ଫ୍ରିଜ୍‌ର ଆଦେ ଫ୍ରୋଜେନ୍ ସେକ୍ସନ୍। ଏଇଟା ଇନେ ଯିବା ଫ୍ରୋଜେନ୍। ଇଟା ଗୁଟେ ଫେର୍ ଆନିଛେଁ, ଇଟା ଗ୍ରାଇପ୍ ୱାଟର୍ ଗୁଟେ ବିମାନ ଲାଗି। ବେଲେ ତାହାକେ ଇଥର ଦିନେ ପେଟ୍ ଚାଲା ମାନେ କିଛି ନି ଥାଇ ବେଲେ କିନି ଇଟା ଗୁଟେ ଆନି ଯାଇଛେଁ। ଗ୍ରାଇପ୍ ୱାଟର୍, ଇତାର ଏକ୍ସପାୟରି ନି ଥାଏ, ଏକ୍ସପାୟରି ନି ଥାଏ, କେବେ ଖରାପ ନି ହୁଏ ବେଲେ ଗୁଟେ ଆନିକେ ରଖି ଦେଇଥିଲେ, ଘରେ ଥିଲେ ତ ଗଲା ବୋଲିକିରି ଆନି ଯାଇଛେଁ ଏଇଟା। ଆଉ ସବୁ ଜିନିଷ୍ ପତର ମାନେ ରଖା ରଖି କରୁ। ଚଲ, ଆମର ସରି ଯାଇଥିଲା ନ, ଦେଖ ଖାଲି ଅଛି ନା। ଏଟା ଫ୍ରୋଜେନ୍ ଆଉ ଦୁଇଟା ଆନି, ଚାରିଟା ଫ୍ରୋଜେନ୍ ଅଛି ନା, ଚାରି ଫ୍ରୋଜେନ୍ କେ ତଲେ ରଖି। ଆଉ ସାରୁ ଗନ୍ଧ କତିରା, ଗନ୍ଧ କତିରା, ଗମ୍ କତିରା ଲେଖା ହେଇଛେ ଏଥି, ଗମ୍ କତିରା। ମୁଇଁ ତ କେବେ ଟ୍ରାଏ ନି କରି, ଫାର୍ଷ୍ଟ ଟାଇମ୍ ଟ୍ରାଏ କରମି। କରଲା, ମିର୍ଚା, ଏଇଟା ମାନେ ଫ୍ରିଜ୍ ଥି ରଖି ଦଉଛି। ଏଇଟା ସାରୁ ଏନେ ରଖମା, ମେଥିକେ ରଖି ଦେଇଥୁ ହେନ୍ତା। ଏନ୍ତା ଛୋଟ ଛୋଟ ଲାଉ ଆନିଛେଁ ଦୁଇଟା ଯେ, ଗୁଟେ ଲାଉକେ 280 ଟଙ୍କା ଲେଖାଏ ଗୁଟେ ଲାଉକେ, ଦୁଇଟା ଲାଉ ଆନିଛେଁ ଛୁଆ ଛୁଆଟା। ଛୁଆ ଛୁଆଟା ଠିକ୍ ହେସି ବୋଲି ଛୁଆ ଛୁଆଟା ଦୁଇଟା ଆନି ଯାଇଛେଁ। ଗୁଟକ ରାନ୍ଧବ ନା, ଗୁଟେ କି ଦିନେ ରାନ୍ଧବ ବେଲେ ଠିକ୍ ହେସି। ଧନିଆ ପତର କେ ତ ଭଲ୍ କରି ରଖମା, ଆଉ କାଣା ଫ୍ରିଜ୍ ଥି ରଖ। କେତେ ମଇଲା ପାନି ବାହାରୁଛେ ରେ। ଦାମ୍ କମ୍ ବୋଲିକରି ଏତ୍କିଟେ ଧନିଆ ପତର୍ ଆନି ଯାଇଛେଁ ବେଲେ ତ ଭଲ୍ କରି ରଖବାର୍ କେ ପଡ଼ବା ନା, ନାଇଁ ତ ଖରାପ୍ ହେଇଯିବା ଫେର୍। ବଟ୍ ଫେର୍ ବି ଟିକେ ବହୁତ ଦିନ ହେଲା ପରେ ଟିକେ କିନି ଖରାପ୍ ହେଇଯାଏସି, ଆଉ କିଛି ୱେଥି ରଖବାର୍ କେ ପଡ଼ବା ମତେ। ଧନିଆ ପତର୍ ବାଲା ବୁକେ ଦେଖ, ଏନ୍ତା ରହିଲେ ବହୁତ ଦିନ ରହେବା ଏଇଟା ଧନିଆ ପତରଟା। ମୁଇଁ ଏନ୍ତା କରିକରି ଫ୍ରିଜ୍ ଥି ରଖି। ଦୁକାନେ ଆକ୍ଚୁଆଲି ଆମେ ଟିକେ ଭାବୁଥିଲୁ କି ଡିନର କରିକରି ପଲେଇ ଆଉଁ ବେଲେ, ଫେର୍ ଭାବଲୁ କି ଡିନର, ପାଓ ଭାଜି ଦେଖିଲି ବେଲେ ଭାବଲି କି ପାଓ ଭାଜି କରିକି ତ ଫଟାଫଟ ବନେଇଦେଲେ ହେଇଯିବା, ତ ବାହାରେ ଡିନର କରବାର୍ କେ ନାଇଁ ପଡ଼େ। ତ ଫେର୍ ପାଓ ଭାଜି ବନାମି ଏଖନି ମୁଇଁ। ଆଉ ଡିନର କରମୁ, ତାର ବାଦ ସରଲା ଆଉ କାଣା। ଏଇଟା ହଳଦୀ, ଏତ୍କି ଟିକିଏ ହଳଦୀ ଆଣିଥିଲି ଦେଖ, ହଳଦୀ ଏଇଟା। ଏନୁ ଆଣିଥିଲି ଜଗାମି କହିକରି। ମସଲା ଫିଲ୍ଅପ୍ କରବାଟା ବହୁତ ବଡ଼। ଜିନିଷ୍ ପତର୍ ଘିନି ଗଲା ଦିନ ଥକା ଲାଗିଯାଏସି ନ। ଥକା ବେଲେ କାଣା କି ଆଉ ମନ୍ ନାଇଁ ଲାଗେ ଆଉ କିଛି କରବାର୍ କେ। ସେ ଜିନିଷ୍ ପତର୍ ହେଟା ଫେର୍ ହେତ୍କି ପଡ଼ିଛେ ବେଲେ ସବୁ ଫେର୍ ରଖା ଥୁଆ କରବ, ବହୁତ କାମ୍। ଭିବାନ୍‌କେ ତାର୍ ବାପା ଖେଲଉଛନ୍ ଉପରେ ବେଲେ ମୁଇଁ ସବୁ କାମ୍ କୁମାକେ ଟିକେ ଜଲ୍ଦି ଜଲ୍ଦି କରି ଦଉଛେଁ। ଫେର୍ ଡିନର୍ କରମୁ, ଲେଟ୍ ହେଇଗଲେ, ଲେଟ୍ ହେଇଯାଏସି ଖାଇବାର୍ କେ ଜେନେରାଲି, କେନ୍‌କି ଯଦି ଯାଇଥିବ ଜାନା ଆନା କଲେ। ପଚରଉଥିଲେ ନା କି କେନ୍ତା କେନ୍ତା ଦାମ୍ ମାନେ ସବୁ ବଢ଼ି ଯାଇଛେ କେନ୍ତା ବୋଲିକରି, ତ ସବୁ ଜିନିଷ୍‌ର ଦାମ୍ କେତନି କେତେ ବଢ଼ି ଯାଇଛେ, ଲାଇକ୍ ଡବଲ୍ ହେଇଯାଇଛେ ଯେନ୍ଟା। ଆଉ ମତେ ଏନ୍ତା ଜିନିଷ୍ ପତର୍ ଦାମ୍ ମାନେ ବତାବାର୍ କେ ଭଲ୍ ଲାଗ୍ସି, କାଏଁ କି ଆମେ ଇନେ ଅଛୁ, ଆମର୍ ଲାଗି ବହୁତ ନର୍ମାଲ୍ ଜିନିଷ୍। ବାକି ହେନେ ଥିଲା ମାନେ ମୋର୍ ମା ଘରେ ଲାଇକ୍ ସଭେ ତାକର୍ ସାଙ୍ଗ ସାଥି ସଭେ ପଚରାସନ୍ କି କେତେ କେତେ ଦାମ୍ ହେଇଛେ, ସ୍ପେଶାଲି ତାକୁ ଜାନବାର୍ ଥିସି କେତେ କେତେ ଦାମ୍ ଅଛେ ସବୁ ଜିନିଷ୍‌ର। ହେଥିର୍ ଲାଗି ମୁଇଁ ଏନ୍ତା ଭିଡ଼ିଓ ମାନେ ବନାସି। ଯଦି ଆପଣମାନଙ୍କୁ ଯଦି ଭଲ୍ ଲାଗ୍ସି ବେଲେ ମତେ ସବୁ କାମ୍ ସରଲା, ପାଓ ଭାଜି ବି ରେଡି ହେଲାନ। ଏଖନେ ଡିନର ଟାଇମ୍, ତ ଇଟା ମୁଇଁ ସେକି ଦଉଛେଁ ପାଓକେ, ତାର୍ ବାଦ୍ ଡିନର କରମୁ ଇଟା। ପହେଲା ଭିବାନ୍‌କେ ଖୁଆମି, ତାର୍ ବାଦ୍ ଆମେ ଷ୍ଟାର୍ଟ କରମୁ ଖାଇବାରଟା। Okay, bye bye.